ଇ କଲିଯୁଗର୍ କୁକରମ୍ ଆରୁ ଚାଲିଚଲନ୍ ସବୁକେ ଯଦି ସେ ମହାପୁରୁ ଦେଖୁଥିବେ, କାଣା ଭାବୁଥିବେ, ତାଙ୍କର୍ ଭାଷାଥି ମୋର୍ ପଦେ। ଜୀବ ଭିତରେ ବଡ଼କା ବଲି, ଜହ ବୁଦ୍ଧି ତତେ ମୁଇଁ ଦେଲି। ଇ ଜୀବ ଭିତରେ ବଡ଼କା ବଲି, ଜହ ବୁଦ୍ଧି ତତେ ମୁଇଁ ଦେଲି। ତୋର୍ନୁ କାଣା କରବି ଆସ୍, ସବୁଥିର୍ ତୁଇ ତ ସର୍ବନାଶ। ଇ ଜନମ୍ କଲା ମା'କେ ବି କରସୁ ତୁଇ ଘିନ୍, ଏ ମୁନୁଷ୍ ଜାଏତ୍ ଏତେ ତୁଇ ହିନ୍। ମା ବହେନ୍ର ଇଜ୍ଜତ୍ ନଉଛୁ ରାଏତ୍ ଦିନ୍। ତୋର୍ କରମ୍ ଦେଖି ଲାଗ୍ସି ମତେ ଧିକ୍। ଶିଖବାର୍ ଅଛେ ବେଲେ ସେ ପଶୁନୁ ତୁଇ କିଛି ଶିଖ୍। ଲୁଭେ ପଡ଼ି କରୁଛୁ ଯେତେ କୁକରମ୍, ଟିକେ ବି ନାଇଁନ ତୋର୍ ସରମ୍। ଯେତେ ଦେଲେ ବି ତତେ ନାଇଁନ ତୁଇ ଖୁସ୍। ସଥେ ଦେଖବାର୍ ଥିଲା କାଁ ଇ ଦିନ୍, ଆରୁ ଦେଖବାର୍ ଥିଲା କାଁ ଇ ଦୁରୁସ୍? ସଥେ ଦେଖବାର୍ ଥିଲା କାଁ ଇ ଦିନ୍, ଆରୁ ଦେଖବାର୍ ଥିଲା କାଁ ଇ ଦୁରୁସ୍? ଆଜ୍ ମୁଇଁ ପସ୍ତେ ହଉଛେଁ, କେ ଜାନେ କାଁଜେ ତତେ ମୁଇଁ ବନାଲି ରେ ମୁନୁଷ୍, କେ ଜାନେ କାଁଜେ ତତେ ମୁଇଁ ବନାଲି ରେ ମୁନୁଷ୍, କେ ଜାନେ କାଁଜେ ତତେ ମୁଇଁ ବନାଲି ରେ ମୁନୁଷ୍।